ହ୍ୟାଲୋ ଦୋସ୍ତ, ଗୁଡ୍ ମର୍ଣ୍ଣିଂ। ରିଲାକ୍ସ ବ୍ଲଗ୍‌ରେ ଆପଣଙ୍କୁ ଫେରି ଥରେ ସ୍ୱାଗତ। ଆଜି ସକାଲୁ ବାହାରି ଯାଇଥିଲି ଝାଡ଼ା। ଝାଡ଼ାରୁ ଗଲାବେଲେ ତ ଦେଖି କରି ନି ପାରନି ଭିଡ଼ିଓ। ଝାଡ଼ା ଫିରଲା ବେଲେ ଇଟା ଭିଡ଼ିଓଟି କରିଦେସି ମୁଇଁ। ସାଇକେଲରେ ଏଟା ଯାଉଛେଁ, ଝାଡ଼ା ବସନି ଆଉ ସାଇକେଲରେ ଯାଉଛେଁ। ବ୍ରସ୍ କରନି, ନି ଖାଇ ଆର୍ ପଲେଇ ଆସନି ଝାଡ଼ା। ତାପରେ ରିଟର୍ନ କରସି, ଭିଡ଼ିଓଟେ ବନାସି ମୁଇନି, ଆର୍ ଇଟା ବନେଇ ନେଇଛେଁ। ରାସ୍ତା ଟିକେ ଦେଖେଇ ଦଉଛେଁ ଆମର୍ ଗାଁ। ଯାଏସୁଁ କେନ୍ତା ଭିତରକେ, ଗାଁ ଭିତରକେ। ଆର୍ କପା ଟିକେ ଦେଖେଇ ଦେସି, କାର୍ କେନ୍ତା କପା ହେଇଛେ, ଆମର୍ ଇଆଡ଼େ ଏନ୍ତା ହେଇଛେ, ତୁମର୍ ଆଡ଼େ କେନ୍ତା କେନ୍ତା ହେଇଛେ, କମେଣ୍ଟ ଟିକେ କହେବ ବଇନି। ଆର୍ ଟିକେ ଦେଖେଇ ଦେସି ଟିକେ ବଇନି। ତାପରେ ପଲେଇ ଆସନି ଆମର୍ ଗାଁ ମୁର୍ସା। ଘର୍ ଗୁଟେ ଦୁଇଟା ଅଛେ ଇଟା। ଘର୍ ଗୁଟେ ଅଛେ, ଇଆଡ଼େ ଗୁଟେ ଅଛେ, ଆରୁ ଡେବ୍ରି ସାଇଡ୍ ଗୁଟେ ଅଛେ, ଭୁଇନି ଗୁଟେ ସାଇଡ୍ ଅଛେ। ଗାଁ ମୁର୍ସା ପୁରା ପହଞ୍ଚି ଆସନି, ଯାଏସି ଟିକେ ଟିକେ ଦେଖେଇ ଦେସି ମୁଇଁ। ଆଉ ଦେଖେଇ ଦେନି ଇଟା ରାସ୍ତା ଟିକେ, ଇଆଡ଼େ ଟିକେ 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 କ୍ୟାମେରା ସାଇକେଲ ଆଜି ବୋଲେ କ୍ୟାମେରା ଟିକେ ଆସିଲା ପରେ ଇଟା ସେ ବବା ଘର୍ ଗୋଟେ ଦେଖେଇ ଦେନି। ବବା ଆଉ ସେ ମାମା ଗୁଟେ ବସିଥିଲେ, ହେଟା ଭାବିଥିବେ କାଣା ଗୁଟେ କରୁଛେ ବୋଲିକିରି। ପଲେଇ ଆସନି ଦେଖେଇ କରି ଇଟା। ଇଟା ଆମର୍ ଗାଁ ଅଙ୍ଗନବାଡ଼ି ଘର୍ ପାଖେ ଆମର୍ ଅଛେ ଅଙ୍ଗନବାଡ଼ି ଇଟା। ସିଧା ଆମର୍ ଘର୍ ଇଟା। ପଲେଇ ଆସନି ଘର୍‌କେ। ମୋର୍ ଦାଦା ଆସୁଥିଲା, କାଣା ଗୁଟେ ବଏଲା ଯେ ମୁଇଁ ଶୁନି ନି ପାରନି, ପଲେଇନି ହେଥିର୍ ଆମର୍ ଘର୍‌କେ। ଘର୍ ଭିତରକେ ଟିକେ ଢୁକସି ବଇନି, ଘର୍‌କେ ଢୁକନି, ଫ୍ରିଜ୍ ଆମର୍ ଅଛେ, ଢୁକନି ଭିତରକେ। ଇଟା ବସି ଫିର୍ ଚାହା ଚୁଇ ପିଇନି। ଆର୍ ସେ କାକା ଗୁଟେ ଆସଲେ ଯେ ପାଟନାଗଡ଼ ଟିକେ ଯା, ସେ ତୋର୍ କାକିକେ ଆନବୁ ବୋଇଲେ, ଇଟା ଗନି ପାଟନାଗଡ଼। ବାହାରିନି, ଇହାଦେ ଗାଡ଼ି ଧରନି ଆରୁ ପାଟନାଗଡ଼ ଗନି। ରାସ୍ତା, ସେ ରାସ୍ତାରୁ ଆସନି, ଫିର୍ ଇଆଡ଼େ ଯାଉଛେଁ ଇଟା। ବାଇକ୍‌ରେ ଯାଉଛେଁ, ଇହାଦେ ଟିକେ ଟିକେ କମ୍ ହଲବା, ସାଇକେଲରେ ଟିକେ ଜହଲ ଥିଲା, ଏଥି ବି ଟିକେ ଟିକେ ହେନ୍ତା ହଲବା ନ। ଇଟା ଗାଁ ଭିତରୁ ବାହାରିନି ନ, ଗାଁ ମୁଣ୍ଡ। ଆମର୍ ଗାଁଟେ ଗଲା ପରେ ଇଟା ଆମର୍ ଇଆଡ଼େ ଯାଏସି କୁଦମୁଡ଼ା କଞ୍ଚା ରାସ୍ତା ବୋଲେ ଟିକେ ରାସ୍ତା ଭଲସେ ନି ବନବାର୍ ତେଲ୍, ଇଟା ଗେଠି ମାନେ ବାହାରିଛେ, ହଲି ହଲି ଯାଏସି କଞ୍ଚା ରାସ୍ତା। ଇଟା ଆମର୍ ଇଦି କୁଦମୁଡ଼ାକେ ଯାଏସୁଁ, ପୁରା ସର୍ଟ ରାସ୍ତା ଏ। କୁଦମୁଡ଼ାକେ ଯିବାର୍ 2 କିଲୋମିଟର ଯାଇକି ହେନ୍ତା। ସିଧା ସେନୁ ପଲେଇନି, ଇଟା କୁଦମୁଡ଼ାର ବନ୍ଧ ଏ। ବନ୍ଧ ଟିକେ ଟିକେ ଦେଖେଇ ଦେସି ମୁଇଁ। ଇଆଡ଼େ ବନ୍ଧ ଅଛେ, ଦୁଇଟା ବନ୍ଧ ଅଛେ, ଇଆଡ଼େ ଗୁଟେ ଅଛେ, ଇଆଡ଼େ। କୁଦମୁଡ଼ାର ତାରିଣୀ ମନ୍ଦିର, ଜୁହାର ଟିକେ କନି, ପ୍ରଣାମୀ। କଦମ୍ ଗଛ୍ ଟେ ଅଛେ ଇଟା, କଦମ୍ ଗଛ୍। ଆର୍ ଟିକେ ଟିକେ କୁଦମୁଡ଼ା ଶିବ ମନ୍ଦିର ଦିଶୁଛେ, ଟିକେ ଟିକେ ଦେଖୁଛ ଶିବ ମନ୍ଦିର ହେଟା। ଗୁଟେ ହାତେ ଯେ ପୁରା ହଲି ଯାଇଛେ, ଏ ହାତେ ରାସ୍ତା ବି ଭଲ୍ ନି ନ ଏନି। ବେଲେ ହଲି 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 ଯାଇଛେ। କେତେ କଷ୍ଟେ ଗିୟର୍ ଚେଞ୍ଜ କରବାର୍ ପଡ଼ଲା, ଚେଞ୍ଜ କନି ଆର୍ ଦେଖେଇଥିଲି ଏଇଟା ମନ୍ଦିର୍‌କେ। ମନ୍ଦିର୍ ଟିକେ ଟିକେ ଦେଖେ ଝାପ୍ସା। ଏଟା ଦେଖଉଥିଲି ଫୁଟବଲ୍ ଫିଲ୍ଡ, ନି ଦେଖି ପାରନି। କୁଦମୁଡ଼ା ଫିଲ୍ଡ ଦେଖଲା ପରେ ଏଇଟା ଗୁଟେ ରାସ୍ତାଟେ, ସର୍ଟ ରାସ୍ତା ଅଛେ। କାହ୍ନା ନର୍ସରୀ ଦେ ବାହାରସି। ତାପରେ କେନ୍ତା ରାସ୍ତା ଦେଖ, କେନ୍ତା ଝାପୁଡ ଗୁଟେ ଥିସି। ଇଦି କରି ଯାଏସୁଁ, ଇଆଡୁ ଗାଡ଼ି ଦେଖ ଗୁଟେ, ସିଆଡୁ ଗୁଟେ ଗାଡ଼ି ଆସିଥିଲେ ପିଟି ବି ହେଇଯାଇଥିତି ମୁଇଁ ଗୁଟେ, କାଏଁ ହରନ୍ ବି ନି ମାରି ପାରିଥାଇ। କେନ୍ତା ରାସ୍ତା ହେଇଛେ ଦେଖ, ପୁରା ଝାପୁଡ ହେଇଯାଇଛେ, ପଉଁସ୍ ମାନେ ପଉଁସ୍ ଗୁଟା ଆପରି ହେଇଛେ। ଇଦେ ପୁରା ପୁରା ହେଇଦେଲା ମୋର୍ ମୁହଁ କାନ। ଏଟା ଦେଖ କେନ୍ତା ରାସ୍ତା ହେଇଛେ ଦେଖ, ହଲି ଯାଇଛେ ଟିକେ, ଭଲସେ ଟିକେ ଦେଖି ନି ପାରବାର୍, ନାହେଲେ କେନ୍ତା ରାସ୍ତା ହେଇଛେ ଦେଖ। ସିଧା ହେନୁ ପଲେଇ ଆସନି, ଇଟା ବରପଦର, ବରପଦର ସ୍କୁଲ ସାଇଡ୍‌ରେ ଅଛି। ଇଟା ବରପଦର ଗାଁକେ ଯାଏସନ୍ ହେଲେଇ କରି। ଇଟା ବରପଦର ପଞ୍ଚାୟତ। ଚଉଲ୍ ନେଇ ଆସିଥିଲେ ଇ ଗାଁ ବାଲେ, କୁଦମୁଡ଼ା ବାଲେ। ବରପଦର, ବରପଦରର ପେଟ୍ରୋଲ ଟ୍ୟାଙ୍କ ଟିକେ ଦେଖେଇ ଦେସି ମୁଇଁ, ଦେଖେଇଦେନି ଟିକେ। ଆଉ ପଲାନି ଫେର୍, ହରବର ଥିନି ଫେର୍ ଘରକେ ଫିରବାର୍। ନୂଆ ନୂଆ ଘର୍ ମାନେ ବରପଦରରେ ବନୁଛେ। ଇଟା ବନି ସାରଲାନ ଗୁଟେ ବିଲ୍ଡିଂ, ଇଟା ଗୁଟେ ବନୁଛେ, ଦେଖେଇ ଦେସି ଟିକେ ବନି, ଦେଖେଇଦେନି। ଫାଇନାଲି ଇଟା ପାଟନାଗଡ଼ ପହଞ୍ଚି ଗନି। ପାଟନାଗଡ଼ର ବ୍ରିଜ୍ ଇଟା ନୂଆଟା ବନିଛେ, ଯେନ୍ଟା ଟିକେ ପହେଲା ଥିଲା ଛୋଟ୍‌ଟା ଯେ ଉପରେ ପାଏନ୍ ପଲେଇ ଯାଏ, ଇଟା ବ୍ରିଜ୍ ବଡ଼ଟା ବନାଲେ। ଆଉ ଇଟା କୃଷ୍ଣ ମନ୍ଦିର୍‌କେ ଟିକେ ଦେଖେଇ ଦେସି, ମାଇ ଫେଭରେଟ୍ ମହାପ୍ରଭୁ ଇଟା କୃଷ୍ଣ। ଚାଲ, ଇଟା ମାନେ ନୂଆ ଷ୍ଟଲ୍ ବନୁଛେ, ଇଟା ଷ୍ଟଲ୍‌କେ ଟିକେ ଟିକେ ଦେଖେଇ ଦେସି, ମାନେ ଷ୍ଟଲ୍ ମାନେ ଇଟା ଯାହା ଯାହା ଦରକାର ବୋଲେ ଆସବ। ଆର୍ ଇଟା ସିଧା ପଲେଇ ଆସନି, ପାଟନାଗଡ଼ ପହଞ୍ଚି ଆସନି ପାଟନାଗଡ଼। ଆମର୍ ଇଟା ଶିଶୁ ମନ୍ଦିର୍, ଛୁଆମାନେ ପଢ଼ସନ୍ ଏଟା। ପଲେଇ ଆସନି କି ଇଟା ଶିଶୁ ମନ୍ଦିର୍ ଟିକେ ଦେଖି, ତାର୍ ଗେଟ୍ ବାଡ଼ା, ଏଟା ବାଡ଼ା, ଇଆଡ଼େ ଅଛି, ଗେଟ୍ ଅଛି, ଗେଟ୍ ଟିକେ ଦେଖେଇ ଦେସି। ଏଟା ସ୍କୁଲ ପଢ଼ସନ୍, ଏଟା କଲେଜ ବାଲେ ସେ ଦୁଇଜଣ କଲେଜ ହଷ୍ଟେଲ ତାର୍ ମାନେ ରହେସନ୍ ଏଟା। ଏଟା ଦୁଇଟା ପିଲା, ଟୁକେଲର ଦୁଇଟା। ଏଟା ଆମର୍ ଗଡ଼ ଭିତରର ଜାଗା ଦେଖେଇ ଦେସି, ଘର୍ ଦୁଆର୍ ଟିକେ ବଇନି। ଏକଲା କିନି କରି ହେନ୍ତା ହେବା, ଗାଡ଼ି ମଟର୍ ଆସୁଛେ ଭିଡ଼ ଥିଲା ବେଲେ ଆରୁ କରି ହେବା କେଁ? ହେଥିର୍ ଲାଗି ଟିକେ ଟିକେ ଦେଖେଇ ଦେଇଛେଁ ସବୁ। ଆଉ ହେଟା ଯେନ୍ ସିଧା ଦିଶୁଛେ ଗେଟ୍ ଲାଗିଛେ, ହେଟା ଦୁର୍ଗା ମଣ୍ଡପ, ଦୁର୍ଗା ହେନ ପୂଜା ଯେନ୍ ଅଛନ୍ ଭାଇଜିତା। ଇଟା ଆମର୍ ଗଡ଼ ଭିତର୍, ଇନ ଯେନ୍ତା କି ମାନେ ଅର୍କେଷ୍ଟ୍ରା ହଉ କିମ୍ବା ସେ ମୀନା ବଜାର, ଇଟା ମାନେ ସବୁ ହେନ ବସ୍ସି। ଇଟା ପଲେଇ ଆସ୍ନୁ ଦୁର୍ଗା ମନ୍ଦିର୍, ଦୁର୍ଗା ଇନ, ଦୁର୍ଗା ମନ୍ଦିର୍, ଦୁର୍ଗା ମା ମନ୍ଦିର୍ ଇଟା। ଏଟା ଗୁଟେ ଅଛେ ଦେଖ ହୋଟେଲଟେ, ଶାରଦା ହୋଟେଲଟେ ଇଟା। ଆଉ ଶେଷ କରିଦେନି ଏତେ ଏତକର୍ ଭିଡ଼ିଓ।